ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ନୂଆଦିଲ୍ଲୀ ଠାନେ ପିଏମ୍ ଧନଧାନ୍ୟ କୃଷି ଯୋଜନାର ଶୁଭାରମ୍ଭ କଲେ ପ୍ରଧାନମନ୍ତ୍ରୀ। ସମ୍ବଲପୁରର ବସନ୍ତପୁର ଠାନେ ଥାପନା ହେବା ଅତ୍ୟାଧୁନିକ ସମନ୍ୱିତ ଏକ୍ୱା ପାର୍କ। କୃଷି ଉତ୍ପାଦନକେ ବଢ଼ାବାର ଆଉ ଫସଲ ବିବିଧତାକେ ଇ ଯୋଜନା ଆହୁରି ବରକସ୍ କରବା କହେଲେ ମୁଖ୍ୟମନ୍ତ୍ରୀ। ପୁରୀ ଶ୍ରୀମନ୍ଦିରକେ ଡିଜିସିଏ ତରଫୁ ରେଡ୍ ଜୋନ୍ ଘୋଷଣା। ଲିଙ୍ଗଗତ ସମାନତା ଆଉ କନ୍ୟା ସନ୍ତାନମାନକୁ ସମାନ ସୁଯୋଗ ଦେବାର ଲକ୍ଷ୍ୟ ଥି ପାଲିତ ହଉଛେ ଆନ୍ତର୍ଜାତୀୟ କନ୍ୟା ସନ୍ତାନ ଦିବସ। ଆଉର୍ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଆଜଠାନୁ ମୂଲ ହେଇଛେ ଏସୀୟ ଟେବୁଲ ଟେନିସ୍ ଚାମ୍ପିୟନସିପ୍। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ନୂଆଦିଲ୍ଲୀ ଠାନେ ପ୍ରଧାନମନ୍ତ୍ରୀ ଧନଧାନ୍ୟ କୃଷି ଯୋଜନା ଆଉ ଦାଏଲ୍ ଜାତିଆ ଫସଲ ଥି ଆତ୍ମନିର୍ଭରତା ମିଶନର ଶୁଭାରମ୍ଭ କରିଛନ୍। ଶ୍ରୀ ମୋଦି କହିଛନ୍, ଚାଷ୍ କ୍ଷେତ୍ର ଥି ସରକାର ବହୁତଟେ ବିକାଶମୂଳକ ପଦକ୍ଷେପ ନେଇଥିବାର ବେଲେ ଇ ଯୋଜନା ଥି ବଜାର ସୁବିଧା ଯୁଗାବାର୍ନୁ ସଂସ୍କାର ତକ୍ ସବୁ ପ୍ରକାରର ବ୍ୟବସ୍ଥା କରାଯାଇଛି। ତିନଟା ମାନଦଣ୍ଡ ଜରିଏ ଇତାର ସଫଲ ମୂଲ୍ୟାଙ୍କନ କରାଯିବା। तेज विकास के लिए अपनी कृषि व्यवस्था में भी सुधार करना आवश्यक था और इसकी शुरुआत हुई 2014 के बाद से। हमने खेती को लेकर पुरानी सरकारों के लापरवाह रवैये को बदल दिया। हमने आप सभी किसानों के लिए, उनके हित में बीज से लेकर बाजार तक अनगिनत रिफॉर्म किए, सुधार किए। इसके परिणाम आज हमारे सामने है। बीते 11 वर्षों में भारत का कृषि निर्यात करीब करीब दो गुना हो गया। ପ୍ରଧାନମନ୍ତ୍ରୀ କହିଛନ୍, ଇ ଦୁହି କାର୍ଯ୍ୟକ୍ରମ ଚାଷ୍ ଫସଲର ଉତ୍ପାଦନ ବଢ଼ାବାର ଆଉ ବିବିଧତା ଆର୍ ସ୍ଥାୟୀ ଚାଷ୍ ପଦ୍ଧତିକେ ତହକାବା। ଇ ଅବସରେ ପ୍ରଧାନମନ୍ତ୍ରୀ ଦେଶର 100ଟା ଜିଲ୍ଲାନ ଆକାଂକ୍ଷୀ ଯୋଜନା କାର୍ଯ୍ୟକାରୀ କରବାର୍‌କେ ଘୋଷଣା କରିଥିବାର ବେଲେ ଓଡ଼ିଶାର ସୁନ୍ଦରଗଡ଼, ନୂଆପଡ଼ା, କନ୍ଧମାଲ, ମାଲକାନଗିରିକେ ଇଥି ସାମିଲ କରିଛନ୍। ଇ ଯୋଜନା ଥି ସାରା ଦେଶେ ଆଏବା 6 ବଛର ଲାଗି ବଛରକ 24,000 କୋଟି ଟଙ୍କା ଖର୍ଚ୍ଚା ହେବା ଆଉ ଦେଶର 1 କୋଟି 70 ଲାଖ ଚାଷୀ ଲାଭ ପାଏବେ। ଇ ଅବସରେ ସମ୍ବଲପୁରର ବସନ୍ତପୁର ଠାନେ 100 କୋଟି ଟଙ୍କା ଖର୍ଚ୍ଚା ଥି ଗୁଟେ ଅତ୍ୟାଧୁନିକ ସମନ୍ୱିତ ଏକ୍ୱା ପାର୍କ ଆଉ ଭୁବନେଶ୍ୱରର ପାଣ୍ଡରା ଠାନେ ପାଖାପାଖି 60 କୋଟି ଟଙ୍କା ଖର୍ଚ୍ଚା ଥି ଗୁଟେ ଅତ୍ୟାଧୁନିକ ମାଛ୍ ବଜାର ଲାଗି ଭିତ୍ତିପ୍ରସ୍ତର ଥାପନା କରିଛନ୍। ଭୁବନେଶ୍ୱର ଓୟୁଏଟି ନ ଥିବାର କୃଷି ଶିକ୍ଷା ସଦନ ଠାନେ ହେଇଥିବାର ରାଜ୍ୟସ୍ତରୀୟ ସମାରୋହ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେଇକରି କୃଷି ଆଉ କୃଷକମାନଙ୍କର କଲ୍ୟାଣ କ୍ଷେତ୍ର ଥି ପ୍ରଧାନମନ୍ତ୍ରୀ ଧନଧାନ୍ୟ କୃଷି ଯୋଜନା ଆଉ ଦାଏଲ୍ ଜାତିଆ ଫସଲ ଥି ଆତ୍ମନିର୍ଭରତା ମିଶନ ଗୁଟେ ବରକସ୍ ଭୂମିକା ନେବା ବୋଲି କହିଛନ୍। ଇ ଯୋଜନା କୃଷି ଆଉ ମାଛ୍ ଚାଷ କ୍ଷେତ୍ର ଥି ବିପ୍ଲବ ଆନି ପାରବା। ମୋର ଦୃଢ଼ ବିଶ୍ୱାସ, ଆଜିର ପ୍ରଧାନମନ୍ତ୍ରୀ ଧନଧାନ୍ୟ କୃଷି ଯୋଜନାରେ ଚାଷୀ ପରିବାର ସଚ୍ଛଳ ହେବେ ଏବଂ ସେମାନଙ୍କର ଆୟରେ ନିଶ୍ଚିତ ଭାବରେ ଆହୁରି ବୃଦ୍ଧି ଘଟିବ। ଯୋଉ ଦ୍ୱିଗୁଣା କହୁଛନ୍ତି, ଇଏ ବହୁଗୁଣିତ ହେବାରେ ନିଶ୍ଚିତ ଭାବରେ ସହାୟକ ହେଇପାରିବେ। ଆଉ ଏହି କାର୍ଯ୍ୟକ୍ରମ ଅଧୀନରେ ଓଡ଼ିଶାର ଚାରୋଟି ଜିଲ୍ଲା କନ୍ଧମାଳ, ମାଲକାନଗିରି, ସୁନ୍ଦରଗଡ଼ ଏବଂ ନୂଆପଡ଼ାକୁ ଚୟନ କରାଯାଇଥିବାରୁ ମୁଁ ମାନ୍ୟବର ପ୍ରଧାନମନ୍ତ୍ରୀଙ୍କୁ ପୁନର୍ବାର ଧନ୍ୟବାଦ ଜ୍ଞାପନ କରୁଅଛି। ଭୁବନେଶ୍ୱର ପାଣ୍ଡରା ହୋଲସେଲ ମାଛ୍ ବଜାର ପ୍ରକଳ୍ପ ଭୁବନେଶ୍ୱର କେନ୍ଦ୍ରସ୍ଥଳନ ଆଉ ଗୁଟେ ଗୁରୁତ୍ୱପୂର୍ଣ୍ଣ ପ୍ରକଳ୍ପ ବୋଲି ଶ୍ରୀ ମାଝୀ କହିଛନ୍। 59 କୋଟି 13 ଲାଖ ଟଙ୍କା ଖର୍ଚ୍ଚା ଥି ପ୍ରଧାନମନ୍ତ୍ରୀ ମତ୍ସ୍ୟ ସମ୍ପଦ ଯୋଜନା ଅଧୀନ ଥି ଇଟା ତିଆର ହେବା। ଇ ଅବସରେ ଉପମୁଖ୍ୟମନ୍ତ୍ରୀ ଆର୍ କୃଷି ଆଉ କୃଷକ ସଶକ୍ତିକରଣ ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଯୋଗ ଦେଇକରି ଚାଷୀମାନକୁ ସଶକ୍ତ କରବାର ଲାଗି ସରକାରୀ ଯୋଜନାର ସଫଲ ରୂପାୟନ ଉପରେ ଜୋର ଦେଇଛନ୍। ରାଜ୍ୟର ସବୁ କୃଷି ବିଜ୍ଞାନ କେନ୍ଦ୍ରନ ଇ କାର୍ଯ୍ୟକ୍ରମର ସିଧା ପ୍ରସାରଣ କରାଯାଇଛି। ରାଜ୍ୟର ଭିନ୍ ଭିନ୍ ଜାଗାନ ପିଏମ୍ ଧନଧାନ୍ୟ କୃଷି ଯୋଜନାର ଶୁଭାରମ୍ଭ କରାଯାଇଛି। ସମ୍ବଲପୁର ଚିପଲିମାନ ଥିବାର ଓୟୁଏଟି ପ୍ରେକ୍ଷାଳୟନ ଥିବାର ହୀରାକୁଦ ଇଣ୍ଟିଗ୍ରେଟେଡ୍ ଏକ୍ୱା ପାର୍କର ଥାପନା କାର୍ଯ୍ୟକ୍ରମ ଥି ପଞ୍ଚାୟତିରାଜ ମନ୍ତ୍ରୀ ରବି ନାରାୟଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ବସନ୍ତପୁର ଠାନେ 95.47 ଏକର ଜମି ଥି ଇ ପାର୍କ ଥାପନା କରାଯିବା ଲାଗି କେନ୍ଦ୍ର ସରକାରଙ୍କର ଆଡୁ 100 କୋଟି ଟଙ୍କା ମଞ୍ଜୁର କରାଯାଇଛି। କଳାହାଣ୍ଡି ଜିଲ୍ଲାନ ହେଇଥିବାର କାର୍ଯ୍ୟକ୍ରମ ଥି ସାଂସଦ ମାଲବିକା ଦେବୀ ଯୋଗ ଦେଇକରି ଇ ଯୋଜନା ଥି ଚାଷୀମାନକୁ ବହୁତଟେ ଲାଭ ମିଲବା ବୋଲି କହିଛନ୍। ଜିଲ୍ଲାର ଚାଷୀ, କୃଷି ବିଜ୍ଞାନ ଅଧିକାରୀ ଆଉ ଅଲଗା ଅଧିକାରୀମାନେ କାର୍ଯ୍ୟକ୍ରମ ଥି ଯୋଗ ଦେଇଥିଲେ। ବରଗଡ଼ ଜିଲ୍ଲା ମୁଖ୍ୟ କୃଷି ଅଧିକାରୀଙ୍କର କାର୍ଯ୍ୟାଳୟନ ଥିବାର ସଭାଗୃହନ ହେଇଥିବାର ଜିଲ୍ଲା ସ୍ତରୀୟ କାର୍ଯ୍ୟକ୍ରମ ଥି ବରଗଡ଼ ବିଧାୟକ ଅଶ୍ୱିନୀ କୁମାର ଷଡ଼ଙ୍ଗୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କହିଛନ୍, ଇ ଯୋଜନା ଚାଷ କ୍ଷେତ୍ର ଥି ଚାଷୀମାନକୁ ଆତ୍ମନିର୍ଭର କରବାର ଥି ବଡ଼ ଭୂମିକା ନେବା। କାର୍ଯ୍ୟକ୍ରମ ଥି ଜିଲ୍ଲାପାଲ ଆଦିତ୍ୟ ଗୋଏଲଙ୍କର ସହିତ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ପୁରୀ ଶ୍ରୀମନ୍ଦିରକେ ବେସାମରିକ ବିମାନ ଚଳାଚଳ ମହାନିର୍ଦ୍ଦେଶାଳୟ, ଡିଜିସିଏ ତରଫୁ ରେଡ୍ ଜୋନ୍ ଘୋଷଣା କରାଯାଇଛେ। ଗଲା ସେପ୍ଟେମ୍ବର 26 ତାରିଖନୁ ଶ୍ରୀମନ୍ଦିର ଇଲାକାକେ ରେଡ୍ ଜୋନ୍ ଭାବେ ଘୋଷଣା କରାଯାଇଥିବାର ବାବଦେ ଏୟାର ସ୍ପେସ୍ ମେପ୍‌ନ ରହିଥିବାର ତଥ୍ୟନୁ ଜଣାପଡ଼ିଛେ। ଇ ସମୟ ସୀମା ଆଏବା 3 ବଛର ତକ୍ ଲାଗୁ ହେବା। ନିୟମ ଅନୁସାରେ ଫେର୍ ଘାଏ ସମୟ ସୀମା ବଢ଼ାବାର ଲାଗି ଆବେଦନ କରାଯିବା। ଆଘନୁ ଶ୍ରୀମନ୍ଦିର ଉପରେ ନୋ ଫ୍ଲାଇଂ ଜୋନ୍ ଭାବେ ଘୋଷଣା କରାଯାଇଥିଲା। ଇହାଦେର ସମୟାଥି ରେଡ୍ ଜୋନ୍ ଘୋଷଣା ମନ୍ଦିରର ସୁରକ୍ଷାକେ ଆହୁରି ମଜବୁତ କରବା ବୋଲି ଆଶ କରାଯାଉଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଆଏଜ୍ ହେଉଛେ ଆନ୍ତର୍ଜାତୀୟ କନ୍ୟା ସନ୍ତାନ ଦିବସ। ଲିଙ୍ଗଗତ ସମାନତା ଆଉ ଟୁକେଲ ଛୁଆମାନକୁ ସମାନ ସୁଯୋଗ ଦେବାର୍‌କେ ଇ ଦିନ ପାଲନ କରାଯାଉଛି। 2011 ମସିହା ଡିସେମ୍ବର 19 ତାରିଖ ଦିନ ମିଳିତ ଜାତିସଂଘର ସାଧାରଣ ପରିଷଦଥି ଆନ୍ତର୍ଜାତୀୟ କନ୍ୟା ସନ୍ତାନ ଦିବସ ପାଲନ ଲାଗି ପ୍ରସ୍ତାବ ପାରିତ ହେବାର ଉତରୁ 2012 ମସିହାନୁ ଫି ବଛର ଅକ୍ଟୋବର 11 ତାରିଖକେ ଆନ୍ତର୍ଜାତୀୟ କନ୍ୟା ଦିବସ ଭାବେ ପାଲନ କରାଯାଉଛି। ଟୁକେଲମାନେ ଯେନ୍ତା ଶିକ୍ଷା, ପୋଷଣ, ଶାରୀରିକ ଆଉ ମାନସିକ କଲ୍ୟାଣ, ଆଇନଗତ ଅଧିକାର ଆଉ ସବୁ କ୍ଷେତ୍ରନ ଭେଦଭାବର ଶିକାର ନାଇଁ ହେବେ, ସେ ବାବଦେ ସମାଜକେ ସଚେତନ କରବାର ଇ ଦିନ ପାଲନର ଉଦ୍ଦେଶ୍ୟ ଆଏ। ଇ ବଛର ଆନ୍ତର୍ଜାତୀୟ କନ୍ୟା ସନ୍ତାନ ଦିବସର ବିଷୟ "ମୁଇଁ ଝି, ମୁଇଁ ପରିବର୍ତ୍ତନ, ସଙ୍କଟର ଆଗାଡ଼େ କନ୍ୟାମାନେ" ରଖାଯାଇଛି। ରାଜ୍ୟର ଭିନ୍ ଭିନ୍ ଜାଗାନ ଇ ଦିବସ ଆଏଜ୍ ପାଲନ କରାଯାଉଛି। ସାରା ଦେଶେ ତମାଖୁ ମୁକ୍ତ ଶିକ୍ଷା ପରିବେଶ ଗଢ଼ବାର୍ ଆଉ ଛାତ୍ରଛାତ୍ରୀମାନଙ୍କର ଶାରୀରିକ ଆଉ ମାନସିକ ସୁସ୍ଥତାକେ ନଜରଥି ରଖିକରି ତମାଖୁ ମୁକ୍ତ ଯୁବ ଅଭିଯାନ 3.0 ମୂଲ କରାଯାଇଛି। 2047 ମସିହା ତକ୍ ବିକଶିତ ଭାରତ ଲକ୍ଷ୍ୟ ପୂରା କରବାର୍ ଦିଗେ ଗୁଟେ ସୁସ୍ଥ, ସୁଚିନ୍ତିତ ଆଉ ସଶକ୍ତ ଜୁଆନ ପିଢ଼ି ଉପରେ ଜୋର ଦିଆଯାଉଛି। ଶିକ୍ଷାଗତ ଭାବେ ଶାରୀରିକ ଆଉ ମାନସିକ ଭାବେ ସୁସ୍ଥ ଆଉ ଭଲ୍ ଶିକ୍ଷାଗତ ଯୋଗ୍ୟତା ଥିବାର ଜୁଆନ ପିଢ଼ି ଦେଶକେ ଗୁଟେ ସମୃଦ୍ଧ ଭବିଷ୍ୟତ ଆଡ଼କେ ନେବାର୍ ଲାଗି ସରକାର ଲକ୍ଷ୍ୟ ରଖିଛନ୍। ଶିକ୍ଷା ଆର୍ ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରଣାଳୟର ମିଳିତ ସହଯୋଗଥି ଗଲା 9 ତାରିଖନୁ ମୂଲ ହେଇଥିବାର ଇ ଅଭିଯାନ 60 ଦିନ ତକ୍ ଚାଲବା। ଜୁଆନ ପିଢ଼ିକେ ତମାଖୁ ବ୍ୟବହାର କରବାରନୁ ରୁକବାର ଲାଗି ସଚେତନ କରବାର ଆଉ ସ୍କୁଲ ଆଉ ଉଚ୍ଚଶିକ୍ଷା ଅନୁଷ୍ଠାନମାନକେ ସ୍ୱାସ୍ଥ୍ୟ ଆଉ ସୁସ୍ଥତାର ସଂସ୍କୃତିକେ ତହକାବାର ଇ ଅଭିଯାନର ମୁଖ୍ୟ ଲକ୍ଷ୍ୟ ଆଏ। ଦେଶର ସ୍କୁଲ ଛାତ୍ରଛାତ୍ରୀମାନଙ୍କର ଭିତରେ ସୃଜନ ଶକ୍ତି ବଢ଼ାବାର ଲକ୍ଷ୍ୟଥି ବିକଶିତ ଭାରତ ବିଲ୍ଡାଥନ୍ 2025ର ପଞ୍ଜୀକରଣର ଆଏଜ୍ ଶେଷ ତାରିଖ। ଶିକ୍ଷା ମନ୍ତ୍ରଣାଳୟର ସ୍କୁଲ ଶିକ୍ଷା ଆଉ ସାକ୍ଷରତା ବିଭାଗ ତରଫୁ ଅଟଲ ଇନୋଭେସନ ମିଶନ, ନୀତି ଆୟୋଗ ଆଉ ଏଆଇସିଟିଇ ସହଯୋଗଥି କାର୍ଯ୍ୟକ୍ରମର ଆୟୋଜନ କରାଯାଉଛି। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ନୂଆଦିଲ୍ଲୀଠାନେ ଗଲା ସେପ୍ଟେମ୍ବର 23 ତାରିଖ କାର୍ଯ୍ୟକ୍ରମର ଶୁଭାରମ୍ଭ କରିକରି କହିଥିଲେ, ଛାତ୍ରଛାତ୍ରୀମାନଙ୍କର ଭିତରେ ନୂଆ ଚିନ୍ତାଧାରା ଆଉ ଉତ୍ପାଦ ବିକାଶ କରବାର କ୍ଷମତାକେ ଇଟା ବଢ଼ାବା। ଭୋକାଲ ଫର ଲୋକାଲ, ଆତ୍ମନିର୍ଭର ଭାରତ, ସ୍ୱଦେଶ ଆଉ ସମୃଦ୍ଧି ବାଗିର୍ ଚାରିଟା ବିଷୟବସ୍ତୁ ଉପରେ ଏହି କାର୍ଯ୍ୟକ୍ରମ କରାଯାଉଛି। ନୂଆପଡ଼ା ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ବିଧାନସଭା ଉପନିର୍ବାଚନକେ ନେଇକରି ନିର୍ବାଚନ କମିଶନଙ୍କର ନିର୍ଦ୍ଦେଶଥି ପ୍ରଶାସନିକ ଅଧିକାରୀମାନଙ୍କୁ ତାଲିମ ଦେବାର ଖର୍ଚ୍ଚାର ଆକଳନ ଲାଗି ଜିଲ୍ଲାସ୍ତରୀୟ ଅଧିକାରୀମାନଙ୍କୁ ତାଲିମ ଦିଆଯାଇଛି। ଜିଲ୍ଲାପାଳ ମଧୁସୂଦନ ଦାସ ଇଥି ଅଧ୍ୟକ୍ଷତା କରିଥିବାର ବେଲେ ଉପନିର୍ବାଚନଥି ଦୁଇ ଜଣ ଜାତୀୟ ସ୍ତରର ମାଷ୍ଟର ଟ୍ରେନର ଯୋଗ ଦେଇକରି ଅଧିକାରୀମାନଙ୍କୁ ତାଲିମ ଦେଇଥିଲେ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମଠାନେ ଆଏଜ୍‌ଠାନୁ 28 ନମ୍ବର ଏସୀୟ ଟେବୁଲ ଟେନିସ୍ ଟିମ୍ ଚାମ୍ପିଅନସିପ୍ ପ୍ରତିଯୋଗିତା ମୂଲ ହେଇଛେ। କାର୍ଯ୍ୟକ୍ରମକେ କ୍ରୀଡ଼ା ଆଉ ଯୁବ ସେବା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଉଦ୍ଘାଟନ କରିଛନ୍। ଆଏବା 15 ତାରିଖ ତକ୍ ହେବାରକେ ଥିବାର ଇ ଚାମ୍ପିଅନସିପ୍‌ଥି 22ଟା ଦେଶନୁ ପୁରୁଷ ମହିଳା ଟିମ୍ ବର୍ଗଥି 500ନୁ ଅଧିକା ଖେଳାଳି ଭାଗ ନେଇଛନ୍। ପାଣିପାଗ। ଉତ୍ତର ଓଡ଼ିଶା ଆର୍ ତାର୍ ପାଖର ବଙ୍ଗୋପସାଗରନ ଗୁଟେ ଘୂର୍ଣ୍ଣିବଳୟ ସକ୍ରିୟ ରହିଛେ। ଇତାର ପ୍ରଭାବଥି ଆଏବା କାଏଲ୍ ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଆଏବା 24 ଘଣ୍ଟା ଭିତରେ ରାଜ୍ୟର 14ଟା ଜିଲ୍ଲାନ ବିଜଲି ଘଡ଼ଘଡ଼ି ସାଙ୍ଗେ ବର୍ଷା ହେବା ବୋଲି ବିଭାଗ ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ନୂଆଦିଲ୍ଲୀଠାନେ ପିଏମ୍ ଧନଧାନ୍ୟ କୃଷି ଯୋଜନାର ଶୁଭାରମ୍ଭ କଲେ ପ୍ରଧାନମନ୍ତ୍ରୀ। ସମ୍ବଲପୁରର ବସନ୍ତପୁରଠାନେ ଥାପନା ହେବା ଅତ୍ୟାଧୁନିକ ସମନ୍ୱିତ ଏକ୍ୱା ପାର୍କ। କୃଷି ଉତ୍ପାଦନକେ ବଢ଼ାବାର ଆଉ ଫସଲ ବିବିଧତାକେ ଇ ଯୋଜନା ଆହୁରି ବରକସ କରବା, କହେଲେ ମୁଖ୍ୟମନ୍ତ୍ରୀ। ପୁରୀ ଶ୍ରୀମନ୍ଦିରକେ ଡିଜିସିଏ ତରଫୁ ରେଡ୍ ଜୋନ୍ ଘୋଷଣା। ଆଉର୍ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଆଏଜ୍‌ଠାନୁ ମୂଲ ହେଇଛେ ଏସୀୟ ଟେବୁଲ ଟେନିସ୍ ଚାମ୍ପିଅନସିପ୍। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।